ହ୍ୟାଲୋ, ହାଏ, ଜୟ ଜଗନ୍ନାଥ। ଆଜି ଆସୁନ୍ ଦେଖମା ଆମର୍ ଫାଷ୍ଟ ମଗଶିର ଗୁରୁବାର ଦିନ ଆମେ କାଣା କାଣା କରୁଛୁଁ ଯେ। ସକାଲୁ ତ ଆମେ ଚଉଲ୍ ବୁତରେଇ କିନା ଇହାଦେ ତାକେ ବାଟି ଦଉଛୁଁ। ଘରେ ଟିକେ ଝୁଟି ଦେବାର୍ ଲାଗି। ଇହାଦେ ତାକେ ବାଟି ସାରିଲା ପରେ ଗୁଟେ ଗିନାରେ ନେଇକିନା ତାକେ ରୁଆରେ ଦେଇକରି ଇହାଦେ ଝୁଟି କାଟବାର ଆମର୍ ଷ୍ଟାର୍ଟ ହେଇଗଲାନ। ଅଲରେଡ଼ି ଅଧା ସରିଗଲାନ। ଦେଖୁନ୍, ଆମର୍ ଘର୍ ଆଡ଼େ ସବୁଆଡ଼େ ଦେଇଛୁଁ। ଆସ ଦେଖମା ଆମର୍ ମନ୍ଦିର୍ ମହାପ୍ରଭୁ ପାଖେ କେନ୍ତା ଦିଆ ହେଇଛେ। ଦେଖ, ସବୁଆଡ଼େ ହେଇଗଲାନ। ସକାଲୁ ଗାଧେଇ ପାଧେଇ କରି ରେଡ଼ି ହେଇକରି ପୂଜା ଷ୍ଟାର୍ଟ ହେଇଗଲାନ। ପୂଜା ସରି ଯାଉଛେନ ବି ଏବେକା। ଇହାଦେ ତ ଆମର୍ ଘରେ ପୂଜା ପୂଜି ସରିଗଲାନ। ଏବେ ଆସୁନ୍ ଚାଲ ଦେଖମା ଆମର୍ ତୁଲସୀ ଗଛରେ ଟିକେ ପୂଜା ପୂଜି କର୍ମା। ଦେଖ, ଆମର୍ ଦିଦି ଆସିକରି ପୂଜା ପୂଜି କରୁଛନ୍ ତୁଲସୀ ଗଛରେ। ଆଲତି ଉଲତା ଦେଇକିନା ରେଡ଼ି ଏବେକା। ଇହାଦେ ତୁଲସୀ ଗଛରେ ଟିକେ ପାଏନ୍ ପୁନି, ଇହାଦେ ମୁଇଁ ବି ଟିକେ ପାଏନ୍ ପୁନି ରୁକି ଦଉଛେଁ, ପୂଜା ପୂଜି ଟିକେ ତୁଲସୀ ଗଛରେ କରି ଦଉଛେଁ। ଏବେ ଆମର୍ ତୁଲସୀ ଗଛରେ ପୂଜା କରବାର୍ ସରିଗଲାନ। ଇହାଦେ ଆସୁନ୍ କାଣା କାଣା କର୍ମା ଯେ ଦେଖମା। ଆମେ ଝୁନଗାଟାକେ ସକାଲୁ ବୁତରେଇକିନା ଯେନ୍ ପେଷ୍ଟ ବନେଇକରି ଇହାଦେ ତାହାକେ ସରିଗଲା। ଇହାଦେ ସେ ପେଷ୍ଟକେ ଟିକେ ଭଲ୍ ଭାବରେ ଫେନି ଦେମା। ଫେନି ସାରିଲା ପରେ ଇହାଦେ ତାହାକେ ବରା କର୍ମା। ଆମେ ଆଜି ବରା କରବାର୍ ଅଛେ। ଆମର୍ ଫାଷ୍ଟ ମଗଶିର ଗୁରୁବାରରେ ବରା ହଉଛି କି ନି ହେବା ଯେ ଦେଖମା ଚାଲ। ଆମର୍ ବରା ହେଇଯାଇଛେନ। ବରାଟା ଦେଖ, ଭଲ୍ ଭାବେ ତିଆରି ହେଇଗଲା। ଇହାଦେ ହେଇଛେ କି ନି ହେଇଛେ, ଗୁଟେ ପ୍ଲେଟ୍ ଆନମା, ତାହାକେ କାଢ଼ମା। ବରାଟା ହେଇଗଲାନ, ଇହାଦେ କାଢ଼ିଦେମା। ଇହାଦେ ଟିକେ ସେ ବରାକେ ନେଇକରି ଭଗବାନ ପାଖେ ଭୋଗ ଟିକେ ଲଗେଇଦେମା, ପାଏନ୍ ପୁନି ଟିକେ ଛଡ଼େଇଦେମା, ଆଉ ଲକ୍ଷ୍ମୀ ପୁରାଣ ଟିକେ ଗାଇ ଗୁଆ ଦେମା ଟିକେ। ଆଜି ଯେହେତୁ ମଗଶିର ଗୁରୁବାର ଏ, ଟିକେ ପୂଜା ପୂଜି କର୍ମା। ଆଉ ଦେଖମା ଚାଲ, ଆଗକେ ଆଉ କାଣା କାଣା ହଉଛେ ଯେ। ଇହାଦେ ଆମର୍ ରନ୍ଧା ବଢ଼ା ଟିକେ ଷ୍ଟାର୍ଟ ହେଇଯାଉଛେନ। ଆମେ ଆଜିକା ତରକାରୀ କରିଛୁଁ। ଦେଖ, ଅଲରେଡ଼ି ତରକାରୀ ହେଇଗଲାନ। ତରକାରୀ ହେଇଛେ, ମାନେ ଦାଏଲ୍ ହେଇଛେ। ଦାଏଲ୍ ବି ହେଇଗଲାନ, ତରକାରୀ ବି ହେଇଗଲାନ। ଆଉ ଏବେ ତ ଖଟା ଟିକେ କର୍ମା। ଖଟା ବି ହେଇଯାଉଛେନ, ଭାତ୍ ବି ହେଇଗଲାନ, ଏ ଶାଗ୍ ବି ହେଇଗଲାନ। ଇହାଦେ ଭଗବାନର ପାଖେ ଟିକେ ପ୍ରସାଦର ଭୋଗ ଲଗେଇ ଦଉଛନ୍ ଦିଦି। ଇହାଦେ ଭୋଗ ଭୁଗା ଲଗେଇ ସାରିଲା ପରେ ଟିକେ ଭଲ୍ ଭାବେ ପୂଜା ପୂଜି କରିଦଉଛନ୍। ଭଗବାନକେ ତ ଭଲସେ ପୂଜା ପୂଜି କରି ଭୋଗ ପ୍ରସାଦ ଚଢ଼େଇ ସାରିଲା ପରେ ଇହାଦେ ଆମକେ ବି ଖୁବ୍ ଭୋକ୍ କଲାନ। ଆମେ ବି ଯାଉଛୁ ଖାଇ। ନେକ୍ସଟ ଭିଡ଼ିଓରେ ଦେଖା ହେମା।